ସେମାନଙ୍କୁ ସମସ୍ତଙ୍କୁ ଶୁଭେଚ୍ଛା ଜ୍ଞାପନ କରୁଛେ ଏବଂ ଆଶା କରୁଛେ ଇ ନିର୍ବାଚନଟା ଅବାଧ ହଉ, ନିରପେକ୍ଷ ହଉ ଆଉ ଇ ନିର୍ବାଚନଟା ଭୟମୁକ୍ତ ନିର୍ବାଚନ ହଉ ଏବଂ ସେଥିରେ ସବୁ ରାଜନୈତିକ ଦଳର ଭୂମିକା ପ୍ରମୁଖ ଭୂମିକା ରହିବା। ସବୁ ଦଲକେ ମୁଇଁ ଆହ୍ୱାନ କରମି ଯେ ସବୁ ନେତାମାନେ ନିଷ୍ପତ୍ତି ନଉ ଯେ ଆମେ କେନ୍ସି ପ୍ରକାର ଆତଙ୍କ ଭୟ ଅଞ୍ଚଳରେ ତିଆରି ନାଇଁ କରୁ। ଲୋକମାନେ ତାଙ୍କର ମତଦାନ ନିର୍ଭୟରେ ଦଉନ୍, ସ୍ୱଚ୍ଛରେ ଦଉନ୍ ଏବଂ ତାଙ୍କର ମତ ସେମାନେ ସାବ୍ୟସ୍ତ କରୁନ୍। ଏବଂ ମୁଇଁ କହିବାର୍ ଲାଗି ଚାହିଁବି ଯେନ୍ମାନେ ସରକାରୀ ଅଧିକାରୀ, ସେ କଲେକ୍ଟର ହଉନ୍, ସେ ବିଡ଼ିଓ ହଉନ୍, ପୋଲିସ ଅଧିକାରୀ ହଉନ୍, ତହସିଲଦାର ହଉନ୍, ଯେନ୍ମାନେ ବି ନିର୍ବାଚନରେ ତାଙ୍କର ପ୍ରମୁଖ ଭୂମିକା ରହିବା ଆଗାମୀ ନିର୍ବାଚନରେ, ସେମାନେ ବି ନିରପେକ୍ଷ ରହୁନ୍। ବରଗଡ଼ ଜିଲ୍ଲା, ଝାରସୁଗୁଡ଼ା ଜିଲ୍ଲାରେ ବି ଅଛି, ସେ ଭିତରୁ କିଛି ପର୍ଯ୍ୟଟନସ୍ଥଳୀ କେନ୍ଦ୍ର ମାନ୍ୟତା ପାଇବାର ଆବଶ୍ୟକତା ଅଛି। ମୋର ପ୍ରୟାସ ରହିବା ଯେ କେନ୍ଦ୍ର ସରକାର ସେ ପର୍ଯ୍ୟଟନସ୍ଥଳୀମାନଙ୍କୁ କେନ୍ଦ୍ରର ମାନ୍ୟତା ଦଉ, କେନ୍ଦ୍ର ସରକାରରୁ ପର୍ଯ୍ୟାପ୍ତ ପଇସା ଆସୁ ଏବଂ ପର୍ଯ୍ୟଟନସ୍ଥଳୀର ଆମର ଏଇ ଅଞ୍ଚଳର ବରଗଡ଼ ଆଉ ଝାରସୁଗୁଡ଼ା ଜିଲ୍ଲାର ପର୍ଯ୍ୟଟନସ୍ଥଳୀର ବିକାଶ ହେବା, ସେନ ନୂଆ ନିଯୁକ୍ତି ସୃଷ୍ଟି ହେବା, ସେ ଅଞ୍ଚଳର ଡେଭଲପମେଣ୍ଟ ହେବା, ସେ ଦିଗରେ ବି କାମ କରବାର ମୁଇଁ ଲକ୍ଷ୍ୟ ରଖିଛେ। ଏବଂ ଶ୍ରମିକ ନେତା ହିସାବେ ବି ମୋର ପରିଚୟ ଅଛେ। କେନ୍ଦୁପତ୍ର ତୋଲାଲି ଶ୍ରମିକମାନଙ୍କର ସମସ୍ୟା ଅଛି, କେନ୍ଦୁପତ୍ରରୁ ଜିଏସ୍ଟି ଉଚ୍ଛେଦର ଗୋଟେ ପ୍ରସଙ୍ଗ ଅଛେ। ମୁଇଁ ଚେଷ୍ଟା କରମି କେନ୍ଦୁପତ୍ର ତୋଲାଲି ଶ୍ରମିକମାନଙ୍କର ସମସ୍ୟା କେନ୍ତା ଦୂର ହେବା ଏବଂ ଜିଏସ୍ଟି ଉଚ୍ଛେଦର ଯେନ୍ ଦାବି ହେଉଛେ, ମୁଇଁ ପ୍ରୟାସ କରମି କେନ୍ଦ୍ର ସରକାରଙ୍କର ସାଙ୍ଗେ ଯୋଗାଯୋଗ କରିକିରି କେନ୍ଦୁପତ୍ର ସଂସ୍ଥାରୁ କେନ୍ଦୁପତ୍ରରୁ ଜିଏସ୍ଟି କେନ୍ତାକରି ଉଚ୍ଛେଦ ହେବା। ଏବେ ଟାଟା ପାୱାର କମ୍ପାନୀ, ଯେନ୍ କମ୍ପାନୀ ଗୋଟେ ଶୋଷଣର ମାଧ୍ୟମ ହୋଇଛେ, ଯେନ୍ମାନେ ଉପଭୋକ୍ତା ଅଛନ୍ ସେମାନେ ଶୋଷଣର ଶିକାର ହେଉଛନ୍, ଯେନ୍ମାନେ ଚାଷ କରୁଛନ୍ ଇଲେକ୍ଟ୍ରିସିଟି ଜରିଆରେ ସେମାନେ ଶୋଷଣର ଶିକାର ହେଉଛନ୍, ସେମାନଙ୍କୁ କେନ୍ତା ସୁରକ୍ଷା ଦିଆଯିବା। ଏବଂ ଡିପ୍ ବୋରୱେଲ୍ ବରଗଡ଼ ଜିଲ୍ଲା ଝାରସୁଗୁଡ଼ା ଅଞ୍ଚଳରେ ପାଖାପାଖି 10,000 ଡିପ୍ ବୋରୱେଲ୍ କୁଡ଼ା ହେଇସାରିছে ଏବଂ ଡିପ୍ ବୋରୱେଲ୍ କୁଡ଼ା ହେଇছে, କିନ୍ତୁ ଇଲେକ୍ଟ୍ରିସିଟି ସଂଯୋଗ ନାଇଁ ହେବାର କାରଣରୁ ଜମିନରେ ତାଙ୍କର ପାଏନ୍ ଅଛି କିନ୍ତୁ କ୍ଷେତ୍କେ ତାଙ୍କର ପାଏନ୍ ପହଞ୍ଚିବାର ଏବେ ତକ୍ ପ୍ରୟାସ ନାଇଁ ହେବାର। ମୋର ପ୍ରୟାସ ରହିବା କେନ୍ତା ଡିପ୍ ବୋରୱେଲ୍ରେ ତୁରନ୍ତ ଇଲେକ୍ଟ୍ରିସିଟି ଚାଷୀମାନଙ୍କର ଲାଗ୍ବା ଏବଂ ଚାଷୀମାନ ଭାରତୀୟ ଜନତାର ପାର୍ଟିର ପ୍ରାର୍ଥୀ ହିସାବରେ ମୁଇଁ ଯେନ୍ ଦୁଇଟା ଜିଲ୍ଲା ଗସ୍ତ କରିଛେ, ଇ ଜିଲ୍ଲାର କିଛି ସମସ୍ୟା ଅଛି, ଯେନ୍ ସମସ୍ୟା ଯଦି ଲୋକଙ୍କର ଆଶୀର୍ବାଦ ମିଲବା ଲୋକସଭାକେ ମୁଇଁ ନିର୍ବାଚିତ ହୋଇକରି ଯିବି, ସେ ସମସ୍ୟା ମୋର ଲାଗି ଗୁରୁତ୍ୱ ବହନ କରୁଛି। ସମସ୍ୟା ହେଉଛି ଯେ ବିଶେଷ କରି ଝାରସୁଗୁଡ଼ା ଜିଲ୍ଲା, ଝାରସୁଗୁଡ଼ା ଜିଲ୍ଲାର ଦୁଇଟା ପ୍ରମୁଖ ସମସ୍ୟା ଅଛି। ଝାରସୁଗୁଡ଼ା ଜିଲ୍ଲାରେ ବହୁତ ଶିଳ୍ପ ପ୍ରତିଷ୍ଠା ହୋଇছে, ଓଡ଼ିଶାର ବୋଧେ ସବୁଥିରୁ ବେଶୀ ଶିଳ୍ପ ପ୍ରତିଷ୍ଠା ଝାରସୁଗୁଡ଼ା ଜିଲ୍ଲାରେ ହୋଇଛି ଏବଂ ଝାରସୁଗୁଡ଼ା ଜିଲ୍ଲାରେ ଲୋକମାନଙ୍କର ବିସ୍ଥାପନ ବି ହୋଇছে, ନଦୀ ଡ୍ୟାମ୍ରେ ବିସ୍ଥାପନ ହୋଇଛନ୍, ଶିଳ୍ପରେ ବିସ୍ଥାପନ ହୋଇଛନ୍। ଝାରସୁଗୁଡ଼ା ଜିଲ୍ଲାରେ ସବୁଥିରୁ ବଡ଼ ସମସ୍ୟା ହେଉଛି ପ୍ରଦୂଷଣର ସମସ୍ୟା। ଝାରସୁଗୁଡ଼ା ଜିଲ୍ଲାରେ ସବୁଥିରୁ ବଡ଼ ସମସ୍ୟା ହେଉଛି ଯେନ୍ ଫ୍ୟାକ୍ଟ୍ରି ଅଛେ, ଇଣ୍ଡଷ୍ଟ୍ରି ମାନେ ଅଛେ, ଶିଳ୍ପ ପ୍ରତିଷ୍ଠା ହେଇଛେ, ସେଥିରେ ସ୍ଥାନୀୟ ଲୋକମାନଙ୍କୁ ନିଯୁକ୍ତି ନାଇଁ ମିଲବାର ଏବଂ ମୋର କାମ ହେବା ଜିତି ସାରିଲା ପରେ ସ୍ଥାନୀୟ ଲୋକ ସେ ଫ୍ୟାକ୍ଟ୍ରିମାନଙ୍କୁ କେନ୍ତା ନିଯୁକ୍ତି ପାଇବେ। ଏବଂ ଦ୍ୱିତୀୟ କଥା ହେଲା ଯେ ବିସ୍ଥାପନର ଦୁଃଖ ଏବେ ବି ସେ ଅଞ୍ଚଳରେ ଅଛି। ବିସ୍ଥାପିତ ମାନେ ଘର ହରେଇଛନ୍, ଜମିନ ହରେଇଛନ୍, କିନ୍ତୁ ଆଜ ତକ୍ ବିସ୍ଥାପିତ ମାନଙ୍କର ଲାଗି ସରକାର ଯେନ୍ ହିସାବେ ଆନ୍ତରିକ ଦେଖାବାର କଥା, ତାକୁ ଥଇଥାନ କରବାର କଥା, କ୍ଷତିପୂରଣ ଦେବାର କଥା, ଆଜ ପର୍ଯ୍ୟନ୍ତ ସେମାନେ କ୍ଷତିପୂରଣ ନାଇଁ ପାଇବାର। ମୋର ଇ ସମସ୍ୟା ଜିତଲା ପରେ ଇ ସମସ୍ୟାକେ ଉଜାଗର କରବାର, କେନ୍ଦ୍ର ସରକାର ପାଖକେ ପହଞ୍ଚାବାର, ବିସ୍ଥାପିତ ମାନଙ୍କର ଦୁଃଖର କଥା ପହଞ୍ଚାବାର ମୋର କାମ ହେବା। ବରଗଡ଼ ଜିଲ୍ଲା, ବରଗଡ଼ ଜିଲ୍ଲାଟା ହେଉଛି ସବୁଥିରୁ ବେଶୀ ଚାଷୀମାନଙ୍କର ଜିଲ୍ଲା। ଅତୀତରେ କିଷାନ ପଟ୍ଟନାୟକଙ୍କର ଚାଷୀ ଆନ୍ଦୋଳନରେ ବି ମୁଇଁ ସାମିଲ ହୋଇଥିଲି, ଚାଷୀ ଆନ୍ଦୋଳନ ସାଙ୍ଗେ ମୁଇଁ ଯୋଡ଼ିକିରି ଅଛେ, ଚାଷୀଙ୍କର ସମସ୍ୟା ଜାଣିଛେ। ଆଉ ଭାରତୀୟ ଜନତା ପାର୍ଟି ରାଜ୍ୟ ସଭାପତିଙ୍କୁ ଧନ୍ୟବାଦ ଦେଉଛେ। ମନମୋହନ ସାମଲ ଘୋଷଣା କରି ସାରିଛନ୍ ଯେ ଭାରତୀୟ ଜନତା ପାର୍ଟିର ସରକାର ଯଦି ଓଡ଼ିଶାରେ ଏଥର ଆସୁଛେ, 3100 ଟଙ୍କାରେ ଧାନ ଭାରତୀୟ ଜନତା ପାର୍ଟି ଲୋକମାନଙ୍କରନୁ କିଣବା। ମୁଇଁ ଚେଷ୍ଟା କରମି ଯେ ଧାନ କିଣା ବିକା ସମୟରେ ଯେନ୍ତା ସର୍ବନିମ୍ନ ସହାୟକ ମୂଲ୍ୟ ଚାଷୀମାନେ ପାଇବେ, ସର୍ବନିମ୍ନ ସହାୟକ ମୂଲ୍ୟରୁ କମ୍ ପଇସା ଯେନ୍ତା ନାଇଁ ପାଇବେ, ସେ ଦିଗରେ ବି ମୁଇଁ ଉଦ୍ୟମ କରମି। ବରଗଡ଼ ଜିଲ୍ଲା ଝାରସୁଗୁଡ଼ାରେ ନଦୀ ନାଲା ଭରପୁର ଅଛେ, ଯେତ୍କି ପାଏନ୍ ଇ ଅଞ୍ଚଳରେ ଅଛେ ନଦୀରୁ ସମୁଦ୍ରକେ ବୋହି ଯାଉଛେ। ବିନା ବିସ୍ଥାପନରେ କେନ୍ସି ଗୋଟେ ଗାଁ ନାଇଁ ଉଠବା, ଗୋଟେ ଘର ନାଇଁ ଉଠବା, ବିନା ବିସ୍ଥାପନରେ ବ୍ୟାରେଜ ନିର୍ମାଣ କରିକିରି କେନ୍ତା ଚାଷୀମାନଙ୍କର କ୍ଷେତ୍କେ ପାନି ପହଞ୍ଚିବା, ସେ ଦିଗରେ ମୋର ବି ପଦକ୍ଷେପ ରହିବା। କେନ୍ଦ୍ର ସରକାର ପାଖେ ଦାବି ଉପସ୍ଥାପନ କରମି ବ୍ୟାରେଜ ବହୁତଟେ ନିର୍ମାଣ ହଉ, ପାନି ଅଯଥା ସମୁଦ୍ରକେ ନାଇଁ ଯାଉ, ଚାଷୀର କ୍ଷେତ୍କେ ପାନି ପହଞ୍ଚାବାର କାମ ବିନା ବିସ୍ଥାପନରେ କରାଯାଇ ପାରବା, ସେ ଦିଗରେ ମୁଇଁ ପଦକ୍ଷେପ ଗ୍ରହଣ କରମି।